ଆଜି ଆପଣମାନଙ୍କର କାର୍ କାଜେ ଏତ୍କି ଷ୍ଟକ୍‌ର ଆମେ ଆଣ୍ଡ୍ରଏଡ୍ ଆରୁ ସ୍ପିକର ଆଣିଛୁଁ ଯେ ଆପଣକେ ଦେଖେଇ ଦଉଛେଁ। ଦେଖନ୍, ଇଟା ଗୁଟେ ହେଲା TVS କମ୍ପାନୀର ଆଣ୍ଡ୍ରଏଡ୍, ଯେନ୍ଟା କି 2.32ର ରହେସି ଆର୍ 4.64 ରହେସି। ଆର୍ ଏବେ ବର୍ତ୍ତମାନ 2.64 ବି ଇଟା ବର୍ତ୍ତମାନ ଆସିଗଲା ନା ଆମର୍ ନିକେ। ଆର୍ ଇଟା ଦେଖୁଛନ୍, ଯେନ୍ଟା ଏକ୍ସେସ୍‌ର ଡବଲ୍ ନବ୍‌ର ଆଣ୍ଡ୍ରଏଡ୍, ଯେନ୍ଟା କି 4.64 ରହୁଛେ। ଆର୍ ଇଟା ଦେଖୁନ୍, SIର 4.64 ଇଟା ବି। ଇଟା ପାନାସାଉଣ୍ଡର 2.32। ଇଟା ହେଲା ସ୍ପିକର, ଯେନ୍ଟା ଆପଣଙ୍କର କମ୍ପୋନେଣ୍ଟ ସ୍ପିକର ଏ, ଯେନ୍ଟା କି ମାନେ ଆପଣଙ୍କର ରହୁଛେ 390 ୱାଟ୍‌ର। ଆର୍ ଇଟା ହେଲା ଆପଣଙ୍କର JBLର 350 ୱାଟ୍। ଇଟା ସେନ୍ସୁଇର ଆପଣଙ୍କର ରହୁଛେ, ଇଟା ସେନ୍ସୁଇର ଆପଣଙ୍କର 450 ୱାଟ୍‌ର, ଇଟା ସବୁଠାନୁ ହାଇ ସ୍ପିକର ଏ। ତାର୍ ସଙ୍ଗେ ସଙ୍ଗେ ଇଆଡ଼େ ଯେନ୍ଟା ଦେଖୁଥିବେ, ଆପଣଙ୍କର ଜେମଷ୍ଟୋନ୍‌ର ଡବଲ୍ ନବ୍ ଅଛେ, ଆପଣଙ୍କର ଏକ୍ସଟ୍ରନ୍‌ର 2.32ର ଏଟା ଆଣ୍ଡ୍ରଏଡ୍ 9 ଇଞ୍ଚି। ଇଟା ଆପଣଙ୍କର ହେବା କ୍ଲାସିକ୍ ମେସିନ୍‌ର, ଇଟା ହେଲା 2.32। ଇଟା ହେଲା ଆପଣଙ୍କର ଡ୍ୟାସ୍ କ୍ୟାମ୍, ଯେନ୍ଟା କି ଆଜିକାଲି ବହୁତ ଜରୁରୀ ଏ। ଆଉ ଇଟା ହେଲା ଆପଣଙ୍କର ପାନାସାଉଣ୍ଡର ଆଣ୍ଡ୍ରଏଡ୍, ଯେନ୍ଟା କି 2.32ର ରହୁଛେ। ଇଟା ଲିଭରପୁଲ, ମ୍ୟାକ୍ସଲିଙ୍କର ଲିଭରପୁଲ ଏ, ଯେନ୍ଟା କି 4.64 ରହୁଛେ, ହାଇ ସ୍ପିଡ୍, ମାନେ ଆପଣଙ୍କର ଲେଗ୍ ନାଇଁ ହୁଏ କେତେବେଲେ ବି। ଇଟା ସ୍ପିକର ଯେନ୍ଟା ଦେଖୁଛନ୍, 9 ଇଞ୍ଚିର ମ୍ୟାକ୍ସଲିଙ୍କର ଏ, ଯେନ୍ଟା କି ବାସ୍ ସାଉଣ୍ଡ ବହୁତ ବଢ଼ିଆ ଦେସି, 850 ୱାଟ୍‌ର। ଆର୍ ଇଟା ହେଲା ସୋନିର, ପୁରା ଜେନ୍ୟୁନ୍ ପାଇବେ, 420 ୱାଟ୍‌ର, ଆପଣଙ୍କର ବହୁତ ବଢ଼ିଆ ସାଉଣ୍ଡ ଆଏସି। ଆପଣଙ୍କର ଗାଡ଼ିର ମାନେ ସାଉଣ୍ଡ ସିଷ୍ଟମକେ ବହୁତ କ୍ଲିୟର କରବା କାଜେ ଆମେ ଗୁଟେ ଇଟା ଆପଣକେ ଭିଡ଼ିଓ ଦେଖଉଛୁ। ଆପଣକେ ଯଦି ରିକ୍ୱାରମେଣ୍ଟ ଅଛେ, ଆମକେ ଯୋଗାଯୋଗ କରନ୍। ସମଲେଶ୍ୱରୀ ଆରେଞ୍ଜମେଣ୍ଟ, ରାଜାଖରିଆ।